ଆଉ ଯାଇକରି ସୁଶାନ୍ତ ସିଂର ଭାଇକେ ସୁବ୍ରତ ସିଂକେ ସେମାନେ ସେନୁ କହେଲେ, ହଲ୍ଦିପାଲି ଛକ୍‌କେ ମତେ ଡକାଗଲା, ଆଉ ସେତ୍କି ବେଲକେ ମତେ ବହୁତ ଘୁଡ଼କା ଘୁଡ଼କି କଲେ। ପିଟାପୁଟି କଲେ କେଁ? ପିଟାପୁଟି ତ ନାଇଁ କରି, ବାକି ମତେ ବହୁତ ଘୁଡ଼କିଲେ। ତୁଇ କିଏ ହୋ? ତୁଇ କାଁ ହୋ? ତୋର ଯଦି ଆମର ଭୋଟ କାଟୁଛୁ ମାନେ ତୋର କାଁ କାଟମୁ, ସୋର ନାଇଁ ପକାମ ବୋଇଲେ। ଆଚ୍ଛା, ଇ ଭାଇ ଯେନ୍ଟା କହେବେ ତାକର ବ୍ୟକ୍ତିଗତ ମତ ଦେବେ। ଭାଇ, ତମର ପରିଚୟ ଟିକେ ପହଲା ଦେବ। ମୁଇଁ ବାଇପାଲି ଗାଁର, ସେଇଡ଼ା ପଞ୍ଚାୟତ, ତପୋଧନ ପ୍ରଧାନ ମୋର୍ ନାଁ। କାଣା କହେବାର୍ କେ ଚାହୁଁଛ? ମୁଇଁ, ମୋର୍ କହେବାର୍ ଉଦ୍ଦେଶ୍ୟ ହେଲା, ମୁଇଁ ଯେତେବେଲେ ତାମାନେ ବିଜେପି ବାଲେ ତାମାନେ ଆମେ ଗାଁକେ କିଏ ଢୁକି ନାଇଁ ପାରୁଥାଇ, ସେତ୍କି ବେଲକେ ଆମେ ଇରାଶିଷର ମା'କେ ଆଉ ତାକର୍ ନାନୀକେ ଆମେ ଢୁକେଇ କରି ଗାଁ ଥି ଗୋଡ଼ ହାତ ଧୁଇ କରି ଆମେ ସମ୍ବର୍ଦ୍ଧନା କଲୁ। ସେତ୍କି ବେଲକେ ଆମେ ଭଲ୍ ଲୋକ୍ ଥିଲୁ। ଇହାଦେ ବିଜେଡିର ଯେନ୍ ଅଛନ୍ କେତେଟା ନେତା, ଆମର୍ ଗାଁର ଗୁଟେ ରସିକ ପାଣିଗ୍ରାହୀ, ସେ ଗୁସାଏଁ ଯାଇକରି ବିଜେପି ଅଫିସ ନୁ ସୋହେଲାର, ସେ ଇହାଦେ ମୁଇଁ ବିଜେପିର ଆଏ ବୋଲିକରି କହୁଛନ୍। ବୋଇଲେ ଆମକୁ ମାନକୁ ପଛ୍ କରିନେଇଛନ୍, ସେ ତାକୁ ମାନକୁ ଆଗ୍ କରିନେଇଛନ୍। ବୋଇଲେ ଇଥି ଭଲ୍ ନାଇଁ ହେବାର୍ ଇ କବାରଟେ। ଇନ୍ଦା କାଁ କଲେ ଭଲ୍ ହେବା ବୋଲିକରି ବିଚାର କରୁଛ? ଇମାନେ ମାନେ ଯଦି ଆଗକେ ଯିବେ ବୋଇଲେ ଆମେ ମାନେ ତାମାନେ ଆସିକରି ତାକୁ ଗୋଡ଼ ଧୁଇ କରି ଆମେ ଇଟା ଗୁଟେ କରିଛୁଁ, ଆମେ ପୂର୍ବ ପୁରୁଖାନୁ ଆମେ ବିଜେପି ହଉଁ, ଆଉ ସେମାନେ ମାନେ ଯଦି ଇନ୍ଦା କରବେ ବୋଇଲେ ଆମକୁ ଟିକେ ଭଲ୍ ନାଇଁ ଲାଗ୍ବା। ଆଚ୍ଛା, ରାଜନୀତିକ କ୍ଷେତ୍ରକେ ଆମେ ଯଦି ଦେଖମା, ଗତ ଥର ସୁଶାନ୍ତ ସିଂ ଯେନ୍ ଭୋଟ ଜିତିଥିଲେ, ଆର୍ ଇରାଶିଷ ଆଚାର୍ଯ୍ୟଙ୍କର ଭୋଟ ହାରର ଯଦି ଆମେ ବ୍ୟବଧାନକେ ଦେଖମା, ଇଥର 28,000 ଭୋଟରେ ଜିତିଛନ୍। ସେଇ 28,000 ଭୋଟ କାଣା ବିଜେଡି ଦଲର ଲୋକ କାଣା ଭୋଟ ନାଇଁ ଦେଇ କେଁ ବିଜେପିକେ? ନାଇଁ, ଦେଇଛନ୍, ଲେକିନ୍ ତାକର ଗୁଟେ ଖରାପ, ତାକର ବହୁତ ଖରାପ ହେଲା ବୋଲିକରି, ତାମାନେ। କାଣା ଖରାପ ହେଲା ବୋଲି ଆପଣ ଭାବୁଛନ୍? ତାକର ତାମାନେ ବହୁତ ଦାଦାଗିରି ଇନ୍ଦା ହେଲା ସବୁ ଗାଁ ଥି, ଆମର୍ ଗାଁ ନାଇଁ, ପ୍ରତ୍ୟେକ ଗାଁ ଥି ଇନ୍ଦା ଦାଦାଗିରି ହେଲା, କେଚକେଚା କରିଛନ୍, ଲୁକ ପିଟା ମରା ନାନା କଥା। ମୁଇଁ କୋହିନମୁଡ଼ାର ବି ଶୁନିଛେଁ, କୋହିନମୁଡ଼ାର ବି କେତେଟା କଥା ଶୁନିଛେଁ, ଲୁକକୁ ଘରୁ ଖେଦି ନେଇଛନ୍। ଇନ୍ଦା ଆଉ ବି ବାହାରର କଥା ମାନେ ମୁଇଁ ଶୁନିଛେଁ, ଖେଦି ନେଇଛନ୍ ବୋଲିକରି ତାକର ଭୋଟ ବହୁତ ପରସେଣ୍ଟ କମ୍ ହେବାର କଥା। ଆପଣଙ୍କର 50,000 ଭୋଟ କମ୍ ହେବାର କଥା। ଆପଣଙ୍କର ଗାଁର ଯେନ୍ ନେତା ମାନଙ୍କର ନାଁ ଦଉଛନ୍, ସେମାନେ କାଣା ଘଟଣା ଦୁର୍ଘଟଣା ଘଟେଇଥିଲେ କେନ୍ତା ଆଗରୁ? ସେମାନେ ତାମାନେ ରସିକ ପାଣିଗ୍ରାହୀର ଯେନ୍ କଥା କହୁଛନ୍, ହଁ, ସେ କେନ୍ ଦଳର ଥିଲେ? ସେ ବିଜେଡିର ଥିଲା। ସେ କାଣା ଦୁର୍ଘଟଣା ଘଟଣା ଘଟେଇଛନ୍ କେଁ? ହଁ, ଆଗ ତାମାନେ ସେ କାମ ମାନେ କରିଛେ, ଆଉ ଲୋକକୁ ହୁଡ଼ା କୁଦା, ଯେତେବେଳେ ଇଲେକ୍ସନ ହେଲା ତାହାକୁ ପିଟା ମରା, ବାଡ଼ି ଠେଙ୍ଗ ଧରିକରି ପିଟା ମରା କରମୁ ବୋଲି ସେ ବହୁତ କଥା କହିଛେ। ଆଉ ସେ ତ ଆପଣ ଇ ଯେନ୍ ଦର୍ଶକ ଦେଖୁଛନ୍, ବିଜେପିର ବଡ଼ ବଡ଼ଖା ମାନ୍ତା ଲୋକମାନେ ଦେଖୁଛନ୍, ସେ ନେତା ମାନକୁ ଆପଣ କାଣା ଅନୁରୋଧ କରବେ? ମୁଇଁ ଚାହୁଁଛେ ସେନ୍ତା ନେତା, ସେ ଲୋକମାନଙ୍କୁ ନାଇଁ ରଖୁଁ। ଆମଦାନୀ ଲୋକକୁ ନାଇଁ ରଖାଯାଉ। ନାଇଁ ରଖାଯାଉ। ଆଚ୍ଛା, କେନ୍ତା ଚାଲି ପାରମା ବାଟ, ଆମର ଭୋଟ ସଂଖ୍ୟାକେ ନାଇଁ ବଢ଼ଉ କେଁ ବିଜେପି? ହଁ, ଆଗକେ ତାମାନେ ବିଜେପି ବାଲା କେନ୍ତା କରି ଆର ଇଲେକ୍ସନକେ ବଢ଼ବା ଭୋଟ ସେ ବିଚାର କରୁନ୍, ଏନ୍ତା ନେତା ମାନକୁ ରଖଲେ ଭୋଟ ତାମାନେ କମି ଯିବା, ଆଉ ହାରି ବି ଯିବା। ଏଟା ଆପଣ ସିଧାସଳଖ କହିବା। ପୁରା ସିଧାସଳଖ, ସିଧାସଳଖ। ଆମଦାନୀ ନେତାକୁ ଯଦି ରଖାଯାଏ, ତ ଆଏବା ଥର ବିଜେପି ହାରବା। ପୁରା, ପୁରା ସୁନିଶ୍ଚିତ। ମୁଇଁ 100% ଗ୍ୟାରେଣ୍ଟି ଦେମି, ଏମାନେ ସିଓର ହାରବେ। ଆପଣଙ୍କୁ ମୁଇଁ ଶିଖାପଢ଼ା କରିଛେ କାଁ ଇ କଥା? ନାଇଁ, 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 ବିଲକୁଲ, ବିଲକୁଲ, ବିଲକୁଲ। କିଛି ପଇସା ପତର ନାଇଁ, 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 ନାଇଁ। ଯେନ୍ଟା ମାର ଦରବାରରେ ବସିଛନ୍, ହଁ, ତାରିଣୀ ମାର କୁଲେ ବସିଛନ୍, ଯେନ୍ଟା କହୁଛନ୍ ଆପଣଙ୍କର ହିସାବେ କହୁଛନ୍। ହଁ, ପୁରା, ପୁରା କ୍ଲିୟର। ମୁଇଁ ସିଧା ନିଜର ଆନ୍ତରିକ ହିସାବେ ମୁଇଁ କହୁଛେଁ। ଇ ସବୁ କଥା ପଢ଼ା ଶିଖା ନୁହେସେ। ଇ ସବୁ ତାମାନେ ଆସନ୍ତା ଇଲେକ୍ସନ ଯଦି ଇନ୍ଦା ନେତା ଯଦି ଧରବେ, ଇନ୍ଦା କୁଜି ନେତା ଗାଁ ବାଲିଟା ଯଦି ଧରବେ ବୋଲେ, ଆପଣ ପୁରା ତାମାନେ 20% ବି ଭୋଟ ନାଇଁ ପାନ୍। ଆଚ୍ଛା, ଇ ଯେନ୍ ଆମଦାନୀ ନେତା ବୋଲି ଆପଣ କହୁଛନ୍, ଯେନ୍ ମାନେ ବିଜେଡିରେ ଥିଲେ, ଆଜ୍ ବିଜେପିର ଆଗଧାଡ଼ି ନେତା ଆନ୍ ବୋଲଛନ୍। ହଁ। ତ ପୁରୁଣା ଲୋକକୁ ନାଇଁ ପଚରାବାର୍ ବୋଲି କହୁଛନ୍ କେଁ? ନାଇଁ, ପୁରୁଣା ଲୋକକୁ ଆମକୁ ମାନକୁ ନାଇଁ ପଚରାବାର୍ ମାନେ। ଆଘର ଲୋକ ଇହାଦେ ତାମାନେ କାଣା ହଉଛେ, ଇ ମାନେ ସେ ହେତେକେ ଧରଲା, ଇ ଆମର ବିଜେପି ବାଲା, ସେ ହେତେକେ ଧରଲା, ଆମର ବିଜେପି ବାଲା, ସେତେକେ ନେଇକରି ଆମର ଯେନ୍ କରୁଛନ୍, ଇ ସବୁ ଗୁଟେ ବହୁତ ବିରାଟ ଭୁଲ ହଉଛି। ତ ଏଟା କେନ୍ତା କରି ଆମେ ଭୁଲକେ ସଂଶୋଧନ କରିପାରମା? ଏଟା ତାମାନେ ଆମେ ଗୁଟେ ଆମର ମଣ୍ଡଳର ଗୁଟେ ମିଟିଂଟେ କରବାର କଥା। ଏ ଆକ୍ଚୁଆଲ କିଏ ପହଲା ବିଜେଡି ବାଲା, କିଏ ବିଜେପି ବାଲା, ଏ ମିଟିଂଟେ କରବାର କଥା, ହେଁ? ଆମର ଲୋକକୁ ଧରିକରି ସମସ୍ତଙ୍କୁ ଏରିଆକେ ଲୋକଙ୍କୁ ଗୁଟେ ମିଟିଂଟେ କଲେ, ଆମେ କିଏ ବିଜେପି ବାଲା, କିଏ ବିଜେପି ପଛେ, ତାମାନେ ଯେନ୍ ଯାଇକରି ଯେନ୍ ଆବରି ହଉଛନ୍, ପରିଆଟେ ଧରିକି ଠିକା ବେପାର କରୁଛନ୍, ତାକୁ ଇଟା କଲେ ଆମର ତାମାନେ ନାଇଁ ହେଇପାରେ। ଦର୍ଶକ ମାନଙ୍କୁ କିଛି କହେବାର୍ କେ ଚାହେବେ? ଦର୍ଶକ ମାନଙ୍କୁ ମୋର୍ ସମକୁ ନମସ୍କାର ହେ। ପହେଲା ଇନ୍ଦା ନେତା ମାନଙ୍କୁ ପହେଲା ନାଇଁ ଧରୁନ୍। ଗାଁରେ କିଛି କାମ ନାଇଁ ହୁଏ। ଗାଁରେ ଯେନ୍ଟା କାମ ହେବା, ପହେଲା ଇହାଦେ ନେତା ମାନଙ୍କୁ ଧରୁନ୍, ନୂଆ ନୂଆ ଯୁବ ପିଲାମାନେ ଯେନ୍ ହେଇଛନ୍, ସେମାନଙ୍କୁ ଧରୁନ୍, ଭଲ୍ ଭଲ୍ କାମ ହେବା। ଗାଁର ଭଲ୍ କାମ ହେଲେ ଆମକୁ ମାନଙ୍କୁ ସମକୁ ଭଲ୍ ହେ। ଏତ୍କି କହୁଛନ୍, ଶୁନି ସାରିଲେ ମୋର ପ୍ରିୟ ଦର୍ଶକ ବନ୍ଧୁ। ଲିଖା ପଢା ସୁନା ବୁଟା କିଛି ନାଇଁ କରି ତାରିଣୀ ଦରବାରରେ ବସିଛନ୍ ବୈପାଲିର ଭାଇ ତପୋଧନ ଯିଏ ଅଛନ୍। ସେ ନିଜେ ଆମକୁ କହେଲେ ଯେ ମୋର୍ ଦୁଇ ପଦ୍ କହେବାର୍ ଅଛେ, ମତେ କିହେ ନାଇଁ ଶିଖେଇ ନାଇଁ ପଢେଇ ବୋଲିକରି ଆପଣ ମାନେ ଶୁନି ସାରିଲେ। ଆର୍ ରୋକଠୋକ୍ କହୁଛନ୍ ଆଜ୍ଞା, ବିଜେପି ଦଲ୍ ଯେତ୍କି ଦିନ ତକ୍ ନୂଆ ନୂଆ ଆମଦାନୀ ନେତାକୁ ଆନିକରି ରାଜନୀତି କ୍ଷେତ୍ରରେ ରଖବା, ବିକାଶ ଧାରା ଆଗକେ ଯାଇ ନାଇଁ ପାରେ। ଆର୍ ଆପଣ ଗୁଟେ ୱାର୍ଡ ଦଉଥିଲେ ଆଜ୍ଞା, ଏନ୍ତା ଯଦି ପୁରୁଣା ବିଜେପିର ନେତା ମାନଙ୍କୁ ପଛ୍ କରାଯାଏ ଆର୍ ବିଜେପିର ଆଗଧାଡ଼ିର ଲୋକକୁ ଯଦି ବିଜେପିରେ ସାମିଲ କରି କରାଯାଏ, ହାରବାରଟା ସୁନିଶ୍ଚିତ ବୋଲୁଥିଲେ। ହାରବାରଟା ପୁରା ସୁନିଶ୍ଚିତ। ଆସନ୍ତା ଇଲେକ୍ସନ କେ ମୁଇଁ ସିଧା କହୁଛେଁ, ରୋକଠୋକ୍ କହୁଛେଁ, ହାରବାରଟା ସୁନିଶ୍ଚିତ ହେ। ଆପଣ କିଛି ନିଶା ଖାଇକରି କହୁଛନ୍ କାଁ ଆଜ୍ଞା? ବିଲକୁଲ, ବିଲକୁଲ ନାଇଁ, ବିଲକୁଲ ନାଇଁ। ଆମର ସିଧା କଥା କହବାର୍ କେ ଗଲେ ଆପଣଙ୍କୁ ଚିଅଉଛେ ସେ କଥାଟା? ଚିଅଉଛେ, ଚିଅଉଛେ। ଯେତେବେଳେ ତାମାନେ ପହଲା ବିଜେପି ବାଲେ ଗାଁ କେ ଢୁକି ନାଇଁ ପାରୁଥିଲେ, ସେତ୍କି ବେଲକେ ଆମେ ମାନେ ଢୁକି କରି ଇରାଶିଷ ଆପଣଙ୍କୁ ଅଣଦେଖା କରାଯାଉଛି। ଅଣଦେଖା କରି ଇରାଶିଷର ମା କେ, ଇରାଶିଷର ନାନୀ ଯେନ୍ ଥିଲେ, ତାହାକୁ ମୁଇଁ ଯେତେବେଲେ ଗାଁକେ ଆନଲି, ମୋର୍ ପଛେ ତାମାନେ 50 ଲୋକ୍ ଘେରଉଥିଲେ। ସେତ୍କି ବେଲକେ ମୁଇଁ ଭଲ୍ ଲୋକ୍ ଥିଲି, ଇହାଦେ ମୁଇଁ ଖରାପ୍ ଲୋକ୍ ହେ। ତ ପରିବର୍ତ୍ତନ କରାଯାଉ, ମିଟିଂଟେ କରାଯାଉ, ସମାଧାନର ପନ୍ଥାଟେ ବାହାର କରାଯାଉ, ଏଇଟା ଆପଣ ଦାବି ରଖୁଛନ୍ତି? ହଁ, ଇହାଦେ ପରିବର୍ତ୍ତନ କରାଯାଉ, ସମାଧାନର ଗୁଟେ ଇଟା କରାଯାଉ, ମୁଇଁ ହେଟା ଚାହୁଁଛେ। ଆଉ ଯେତ୍କି ବେଲକେ ମୁଇଁ ତାମାନେ ଇରାଶିଷର ମା କେ ଏଟା ଖାଲି ଆପଣଙ୍କର କ୍ଷେତ୍ରରେ ଘଟୁଛେ କି ଆର୍ ବି? ନାଇଁ, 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 ନାଇଁ। ଦୁନିଆର ସବୁ କ୍ଷେତ୍ରରେ ଘଟୁଛେ। ଆମର ସୋହେଲା ବ୍ଲକର କଥା। ସୋହେଲା ବ୍ଲକର ସବୁ କ୍ଷେତ୍ରରେ ଘଟୁଛେ, ସିଗିଡ଼ା ପଞ୍ଚାୟତର ବି ସବୁ କ୍ଷେତ୍ରରେ ଘଟୁଛେ। ଯେତେବେଲେ ପହଲା ସିଗିଡ଼ା ପଞ୍ଚାୟତରେ ମତେ ଫୋନ କରାଗଲା, ଯେତେବେଲେ ଫୋନ କଲେ ମତେ, ବାଇପାଲିକେ ଯିମୁ କାଁ ବୋଇଲେ, ସେତ୍କି ବେଲକେ କିଏ ଗାଁ ଥି ନାଇଁ ବାହାରି। ଯେତେବେଲେ ଇରାଶିଷର ମା କେ ଆନଲି, ବିଜେଡି ବାଲେ ମତେ ତାମାନେ ସେତ୍କି ବେଲକେ କେତେ ଲୋକ୍, କେତେଟା ବ୍ୟକ୍ତି ମତେ କ୍ୟାମେରା କଲେ। ଆଉ ଯାଇକରି ସୁଶାନ୍ତ ସିଂର ଭାଇ କେ, ସୁବ୍ରତ ସିଂ କେ ସେମାନେ ସେନୁ କହେଲେ, ହଳଦୀପାଲି ଛକ୍ କେ ମତେ ଡକାଗଲା। ଆଉ ସେତ୍କି ବେଲକେ ମତେ ବହୁତ ଗୁଡ଼କା ଗୁଡ଼କି କଲେ। ପିଟାପୁଟି କଲେ କେଁ? ପିଟାପୁଟି ତ ନାଇଁ କରି, ବାକି ମତେ ବହୁତ ଗୁଡ଼କିଲେ। ତୁଇ କିଏ ହୋ? ତୁଇ କାଁ ହୋ? ତୋର ଯଦି ଆମର ଭୋଟ କାଟୁଛୁ ମାନେ ତୋର କାଁ କାଟମୁ, ସୋର ନାଇଁ ପାଉ କାଁ ବୋଇଲେ। ଆଚ୍ଛା, ସେହି ଲୋକକେ ଇହାଦେ ନାଇଁ ପଚରା ଯିବା? ସେ ଲୋକକେ ଇହାଦେ ନାଇଁ ପଚରା ଯିବା। ଆପଣ କାଣା ଚାହୁଁଛନ୍ ପାର୍ଟିରୁ? ମତେ ତାମାନେ, ମତେ ନ୍ୟାୟ ଦରକାର। ଇହାଦେ ମତେ ତାମାନେ, ମୁଇଁ ଯେହେତୁ ପରିଶ୍ରମ କରିଛେଁ, ମତେ ଫଳ ଦରକାର। ମତେ ପହଲା ପଚରା ଯାଉ, ଇରାଶିଷ ଆଚାର୍ଯ୍ୟ ମତେ ପହଲା ଫୋନ କରୁନ୍। ଆମର ଯେହେତୁ ଏମଏଲଏ ଟେ, ମୁଇଁ ଯେହେତୁ କବାଟଟେ କରିଛେଁ, ଆଉ ପୁରୁଣା ଲୋକକୁ ଛାଡ଼ି କରି ନୂଆ ଲୋକକୁ ଯେନ୍ ଧରୁଛନ୍, ଏଇଟା ଗୁଟେ ମତେ ବହୁତ ଖରାପ ଲାଗୁଛେ। ମୋର ଧୈର୍ଯ୍ୟକେ ତାମାନେ ସହି ନାଇଁ ପାରବା ମୁଇଁ। ଚିଅଉଛେ ଆପଣ? ଚିଅଉଛେ, ବହୁତ ଚିଅଉଛେ। ଇରାଶିଷର ଜଣେ ଶୁଭଚିନ୍ତକ। ହଁ। ଆର୍ ତାକର ଉଜ୍ଜ୍ୱଳ ଭବିଷ୍ୟତ ଆପଣ ଭାବୁଥିବେ ବୋଲି କଥା କହୁଛନ୍। ହଁ, ମୁଇଁ ଭାବୁଛେଁ, ଆସନ୍ତା ବର୍ଷକେ କେନ୍ତା ଫେର୍, ଆସନ୍ତା ଇଲେକ୍ସନ କେ ଫେର୍ କେନ୍ତା ଜିତବେ, ସେ ବିଚାର ମୁଇଁ କରୁଛେଁ। ଏନ୍ତା ଯେ ଇ ଘଟଣାଟା ଆପଣଙ୍କର ଉପରେ ଖାଲି ଘଟିଛେ କି ଆମର ସୋହେଲା ବ୍ଲକର ସବୁ ଗାଁରେ ଏନ୍ତା? ନାଇଁ, ନାଇଁ, ମୁଇଁ ସବୁ ଆଡ଼କେ କାଲକୁଲେସନ କରୁଛେଁ, ସୋହେଲା ବ୍ଲକର ସବୁ ଆଡ଼କେ ଘଟିଛେ ଏଇଟା। ଆମଦାନୀ ନେତାକୁ ଆଗକେ ଠିଆ କରାଯାଉଛେ। ହଁ। ଆର୍ ବିଜେପିର ଯେନ୍ ମାନେ ନେତା, ପୁରଖା ନେତା, ତାହାକୁ ତଲେ ରଖାଯାଉଛେ। ହଁ, ତାହାକୁ ତଲେ ରଖାଯାଉଛେ। ଏଟା ସମାଧାନ ହେଲେ ଭଲ୍ ହେବା ବୋଲି ଆପଣ କହୁଛନ୍? ମୁଇଁ ଏଇଟା ସମାଧାନ ହେଲେ ଭଲ୍ ହେବା। ଆଗର ପୁରଖା ନେତା, ପୁରାନା ନେତା ଯେନ୍ ବିଚାର କରୁଛନ୍, ସେଟା ଯଦି ଭଲ୍ ହେବା ବୋଇଲେ ମୁଇଁ ହେଥିର୍ ଲାଗି ବୋଲିକରି ଆଜ୍ଞାକୁ ବି ମୁଇଁ ଅନୁରୋଧ କରୁଛେଁ, ଇରାଶିଷ ଆଚାର୍ଯ୍ୟ ଆଜ୍ଞାକୁ, ଆସନ୍ତା ଇଲେକ୍ସନ କେ ଯେନ୍ତା ଫେର୍ 10,000 ଭୋଟ ଥି, 20,000 ଭୋଟ ଥି ଜିତବେ, ମୁଇଁ ହେ ବିଚାର କରୁଛେଁ। ଆଉ ଏନ୍ତା କଲେ ଭୋଟ ହାରିଯିମି। ଇରାଶିଷ ଆଚାର୍ଯ୍ୟ ଆଜ୍ଞା ଯଦି ଭିଡିଓ ଦେଖୁଥିବେ, ବିଜେପିର ବଡ଼ ବଡ଼ଖା ପୁରଖା ନେତା ମାନେ ଯଦି ଭିଡିଓଟା ଦେଖୁଥିବେ, ଇ ଆଜ୍ଞା ଜଣକ ତଥା ମୁଇଁ ଆର୍ ମୋର୍ ଟିମ୍ ଆପଣମାନଙ୍କର ବିଜେପି ପାର୍ଟିର ଉଜ୍ଜ୍ୱଳ ଭବିଷ୍ୟତ କାମନା କରି କରି ଆପଣଙ୍କର ହିତାକାଂକ୍ଷୀ ହିସାବେ ଆଜ୍ ମା ତାରିଣୀ ଦରବାରରେ ଇ ଭାଇ ବସିଛନ୍ ଆର୍ ସତ୍ୟତା କହୁଛନ୍ ଯେ ସୋହେଲା ବ୍ଲକର ପ୍ରତ୍ୟେକ ଜାଗାରେ ଇ ଘଟଣା ଘଟୁଛେ ଆଜ୍ଞା। ମୁଇଁ ବି କହେବାର୍ କେ ଚାହୁଁଛେ ଯେ ଯେନ୍ ମାନେ ପୁରୁଣା ନେତା ଥିଲେ ବିଜେପିର, ସେ ତାକୁ ତଲ୍ ପକା ଯାଇଛେ, ଆର୍ ବିଜେଡିର ଆସିକରି ଯେନ୍ ମାନେ ଇହାଦେ ଜୁଡ଼ିଛନ୍ ବିଜେପିରେ, ସେ ତାକୁ ଆଗ ଧାଡ଼ିକେ ଠିଆ କରି କରି ଠିକା ବେପାର ଚାଲିଛେ ସୋହେଲା ବ୍ଲକରେ। ଇ ତଥ୍ୟ ଆଜ୍ଞା ଦଉଛନ୍, ଥଉଛନ୍, ଆର୍ ଇ କାରବାର ଯଦି ଚାଲବା, ହାରବାରଟା ସୁନିଶ୍ଚିତ ଆଏ ବୋଲିକରି କହୁଛନ୍। ଏଥିର ଉପରେ ବିଜେପି ପାର୍ଟି ଗୁଟେ ସମୀକ୍ଷା ବୈଠକ କରୁ, ଆର୍ ଇଟା ଯେନ୍ତା ସମାଧାନ ହେଇପାରବା, ସମସ୍ତଙ୍କୁ ଖୁସି ବାସିରେ ନେଇକରି ଗୁଛା କରି କରି ଏକତାକେ ବଫୁ ବନେଇ କରି ବିକାଶ ଧାରାକେ ଆଗକେ ନେବାର୍ କେ ଆପଣ ମାନଙ୍କୁ ହାତ ଯୋଡ଼ି କରି ଆମର ବିନମ୍ର ଅନୁରୋଧ ରହୁଛେ। ଜୟ ଶ୍ରୀ ରାମ।